ମାକଡ଼ ମାନେ କ୍ୟା କାଜେ କୁଦାନେ ଆମକେ? Hello friends, welcome to my mini vlog. ଆମର୍ ସାରଥି ପ୍ରସ୍ତୁତ ହେଇଗନେ ତାଙ୍କର୍ ରଥ ନେଇକରି ଆମକେ ମନକେ ଭ୍ରମଣ କରବାର୍ କାଜେ। ମୁଇଁ ହେଲେ କମେ କେଁ ସର୍ଦାର ମାଡ଼େ ଆଗେ ବସି ପକାଲି, ଆଉ ଚାଲଲୁ ଆମେ ମାନେ ସବେ ବୁଲି। ବୁଲବାର୍ ଆଗରୁ ଗାଡ଼ିକେ ଟିକେ ଖାନା ପିନା ଖୁଏଇ ଦଉଁ ବେନୁ, ଆଉ ତାକେ ଖୁଏଇ ଦେନୁ ଆମେ ପେଟ୍ରୋଲ। ହେଲେ ମୋର୍ ଭଞ୍ଜାଟାକେ ଦେଖିକରି ସହି ନି ପାରନେ ଆଉ ପାନ୍ ଗୁଟେକେ ମସ୍କି ଦେନେ। ତାପରେ ଆମେ ପଲେଇ ଆସ୍ନୁ ମା ମାଣିକେଶ୍ୱରୀ ମନ୍ଦିର୍। ହେଲେ ପୂଜା କର୍ମୁ ଭାବୁଥିନୁ ଯେ ଗେଟ୍ ହେଇଯାଇଥିଲା ନା ବନ୍ଦ। ତାପରେ ଆମେ ପଲେଇ ଆସ୍ନୁ ନ୍ୟୁ ଷ୍ଟାର ସିନେପ୍ଲେକ୍ସକେ। ତ ଇ ପାଖେ ବହୁତ ପ୍ରକାର ଚଢ଼େଇ ମନକେ ପିଞ୍ଜରାରେ ରଖିଥିନେ, ତ ବହୁତ ସୁନ୍ଦର ଦିଶୁଥିଲା। ତାପରେ ଆମକେ ଭୋକ୍ କଲା କେ ଆମେ ପଲେଇ ଆସ୍ନୁ ଖାଇବା କାଜେ। ତ ଇ ଦୁଇ ଲୋକକେ ମିଲଲା କେ ଯେନ୍ତା ଖିଆ ଖେଇ ଦଉଛନ୍ ଯେ ନି କହନା। ଆଉ ଇଟା ମୋର୍ ଦିଅର୍ ଫ୍ରିରେ ମିଲୁଛେ ବୋଲିକରି ଗୁଟେ ଚାମଚ ଆନିକରି ଖେଇକରି କେତେ ସର୍ଦା ହେଇଯାଉଛନ୍। ଖାଇ ସାରଲା ପରେ ଆମେ ପଲେଇ ଆସ୍ନୁ ଫୁଲି ଝରଣ୍। ଯେନ୍ତା ପହଞ୍ଚନି ପାଖେ ବହୁତ ଗୁଡ଼ାଏ ମାକଡ଼ ଥିନେ, ତାଙ୍କେ ଖାଇବାକେ ଦେଲାକେ କେତେ ସୁନ୍ଦର କରି ଦେଖ ଖାଉଛନ୍ ଯେ। ଇ ପାଖେ ଆସିକରି ଯେନ୍ ଶାନ୍ତି ଯେ ଆଉ ବାକି କେନ୍ ଲକେ ନାଇଁ ମିଲେ। ଇତାର ଭିଉ ଦେଖିକରି ପୁରା ପାଗଲ ହେଇଯିବ। ଆଉ ଇଟା ହଉଛନ୍ ଆମର୍ ଭୋଲେ ବାବା, ଆଉ ତାଙ୍କର୍ ସାଇଡ୍ରେ ଏତ୍କି ସୁନ୍ଦର ୱାଟରଫଲ୍ ଗୁଟେ ଅଛେ ଯେ ନି କହନା। ଆଉ ଇ ୱାଟରଫଲ୍କେ ବୋଲସନ୍ ଫୁଲିଝରନ୍ ୱାଟରଫଲ୍। ଇ ପାଖେ ପିଲା ଛୁଆକେ ଖେଲାବା କାଜେ ବହୁତ ଏଣ୍ଟରଟେନମେଣ୍ଟର ଜିନିଷ୍ ମାନେ ଥିଲା, ତ ଆମେ ବି ଇ ପାଖେ ମଜାମସ୍ତି କରି ପକାଲୁ। ଆଉ କେତେ ମଜାମସ୍ତି କନୁ ଯେ ଜାନବା କାଜେ ଚାହୁଁଛ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଆଉ ଇନଷ୍ଟାଗ୍ରାମରେ ଦେଖୁଛ ବେଲେ ମୋର୍ ଆଇଡିକେ ଫଲୋ କରିଦିଅ।